ଆମର୍ ଆଜି ଲଞ୍ଚରେ ହେଇଛେ ଛତୁ ତରକାରୀ କଷା, ଯେନ୍ଟା କହିପାର। ଇଆଡ଼େ ସେ ରାତିର ବଚିଥିଲା କଢ଼ି, ଏଟା ଗରମ କରିଦେଇଛୁଁ। ଆଉ କରଲା ଭଜା। ଶାଗ୍ ନି ଦେଲି ଓମ୍କେ। ଦାଲି। ଏଖେନ୍ ଶୁଇକି ଉଠି। देखो, मेरा भी ऐसे हालत हो रहा होगा। क्यों बोलो तो, पहले से मैं पानी थोड़ा दी हुई थी, इसलिए से। भाई। समोसा क्या है? हमें समोसा बना। अच्छा। अच्छा तो दिख रहा है। अच्छा दिख रहा है। आलू थोड़ा कम हुआ ना, इसीलिए से। इधर दिखा दो, इधर दिखा दो। ହେ ସାଙ୍ଗମାନେ, ଆଜ୍ ଆମର୍ ଘରେ ସନ୍ଧ୍ୟାରେ ସ୍ନାକ୍ସ ବନୁଛେ। କାଏଁ ସ୍ନାକ୍ସ ବନୁଛେ ନା, ଗରମା ଗରମ ସିଙ୍ଗଡ଼ା ବନିଛେ, ଦେଖି ପାରୁଥିବେ। ବଢ଼ିଆ ଟେଷ୍ଟି ଅଛେ, କ୍ରିସ୍ପି ଅଛେ। ଖାଇ ସାରଲେନ ଅଧା, ଆଉ ଅଧା ବନୁଛେ ବି, ନିହା ବନି ସାରେ। ଇଆଡ଼େ ତେଲରେ ବି ଅଧା ପହଁରୁଛନ୍ ଗରମା ଗରମ ତେଲରେ, ଆଉ ଇଆଡ଼େ ଅଧା ବନିକି ଅଛେ, ଏକ ପ୍ଲେଟ୍ ଭର୍ତ୍ତି, ଆଉ ଇଆଡ଼େ ଅଧା ବନଉଛନ୍। ଆମର୍ ବନେ ବନେ ଆଲୁ ସରିଗଲା, ତାର୍ ମସଲାଟା, ବେଲେ ତାର୍ ପାପଡ଼ି ବନେଇ ଦଉଛୁ। ଯେତ୍କି ହେବା, ଯାହାକେ ହେବା, ସେମାନେ ଖାଏବେ, ଆଉ ବାକି ତ ହେଇଯିବା ସବକେ। ଫିର୍ ବି ଦେଖୁନ୍ କେତେ ଜଣକେ ହଉଛେ, କେତେ କାଣା ହେଇଯିବା ସବକେ। ଆଉ ଏଇଟା ତ ଲାଗୁଛେ ବଢ଼ିଆ ଟେଷ୍ଟି କହିକି, ତାର୍ ମସଲା ବି ବହୁତ, ସିଙ୍ଗଡ଼ାର ତ ମେନ୍ ହେଲା ମସଲାଟା ଭଲ୍ ହେଲେ ଆଉ ଟିକେ କ୍ରିସ୍ପି ହେବାର କଥା, ଯେନ୍ଟା କି ବହୁତ ଭଲ୍ ହେଇଛେ। ଟେଷ୍ଟ କର୍ନୁ ନ। ଆଉ ଏଇଟା ବି ପୁରା ଦେଖି ପାରୁଥିବେ, ସେପ୍ ବି ବଢ଼ିଆ ଅଛେ। ଏଇଟା ଆମର୍ ସୁଇଟି ବନେଇଛେ, ଆଉ ମୁଇଁ ବି ବନେଇଛେ। ଏଇଟା ଯେନ୍ତା ଦେଖାଯାଉଛେ ସିଙ୍ଗଡ଼ାଟା ଆମର୍ କି ଟ୍ରେନ୍ରେ ଯେମାନେ ସଫର କରିଥିସନ୍, ସେମାନେ ହିଁ ଜାନିପାରେ। ଟ୍ରେନ୍ରେ ଏନ୍ତା ହିଁ ଅବିକଲ ମିଲସି। ମୁଇଁ ଯିସି ବେଲେ ମୁଇଁ ଖାଏସି, ନି ଖାଏ କହିକି ନି, ବେଲେ ଏନ୍ତା ହିଁ ପାପଡ଼ି ଇଏ ଚେପ୍ଟା ଚେପ୍ଟା ସେ ବନେଇଥିସି, ଏନ୍ତା ହିଁ ମିଲସି। ଆଉ ଇଆଡ଼େ ଆମର୍ ହଉଛେ, ଟିକେ ପଲଟେଇ ଦେମା, ନହେଲେ ଗୁଟେ ସାଇଡ୍ ବେଶୀ ହେଇଯିବା। ଦେଖୁନ୍ କେତେ ଆଉ ଟାଇମ୍ ଲାଗ୍ବା। ଟାଇମ୍ ତ ଏଟା ପୁରା ଧିମି ଆଞ୍ଚରେ କରାହେସି ନା, ଏଥିଲାଗି ବହୁତ ଟାଇମ୍ ଲାଗୁଛେ। ହାଇ ଫ୍ଲେମ୍ରେ ତ କରି ନି ହୁଏ, ନିଲେ କ୍ରିସ୍ପି ନି ହୁଏ କି ନି ବି ସିଝେ, ସେଟା ଦଶିଝା ହେଇକି ରହିଯିବା। ଆଉ କଞ୍ଚା କଞ୍ଚା ଖାଇବା ଲାଗି ଲାଗ୍ବା ତ କିଛି ମଜା ନି ଆସେ, କ୍ରିସ୍ପି ନି ଲାଗଲେ। ତ ଏଥିଲାଗି ଦେଖୁନ୍ କେତେ ଟାଇମ୍, ଆଉ ଆଗରେ ଭିଡ଼ିଓରେ ଦେଖୁନ୍ କେତେ କାଣା ଟାଇମ୍ ଲାଗୁଛେ, ଆଉ ସଭେ ଖାଏବେ। ଦିଦି ଆଡ଼େ ତ ଆଉ ଗୋଟେ ସେ ପାପଡ଼ି ବନଉଥିଲା ଡେମି ଡେମି। ଏଇ ଦେଖ ପାପଡ଼ି ଆମର ଦେଖାଯାଉଛି। ତ ଏଇଟା ପାପଡ଼ି। ଆଉ ଇଆଡ଼େ ଛୋଟ ଛୋଟ ଗୋଲା କରିକି ଆମେ ପାପଡ଼ି ବନେଇଦେମୁ ଭାବୁଛୁ ଯେ ବଢ଼ିଆ ଭଲ୍ ଲାଗ୍ସି। ଆଉ ଛୋଟ ଛୋଟ ଟ୍ରାଏଙ୍ଗଲ୍ କରିକି ତାକୁ ଛୁରୀରେ କି କିଛି ସ୍ପୋକ୍ ବାଲା ଚାମୁଚରେ ତାକୁ ମଝିରେ ଏନ୍ତା ଫୁଙ୍ଗଲ କରିଦେଲେ ହେଟା ବି ବଢ଼ିଆ କ୍ରିସ୍ପି ବନସି ପାପଡ଼ିଟା। ଆଉ ବଢ଼ିଆ ଲାଗ୍ସି ସେଟା ଚା ସାଙ୍ଗରେ। ଆଉ ଆମେ ତ ଇଟା ସିଙ୍ଗଡ଼ାଟା ଇଏ ସାଙ୍ଗରେ, ଚା ସାଙ୍ଗରେ ଭଲ୍ ଲାଗତା, କିନ୍ତୁ ଆମର୍ ଘରେ ଏତେ ଚା ନି ପିଅନ୍, ତ ଆମେ ନି ବନେଇ, ଏଇଟା ସସ୍ ସାଙ୍ଗରେ ଖାଏମୁ ଆଉ ବଢ଼ିଆ ଟେଷ୍ଟି ଲାଗ୍ବା। ଚାଲ ଦେଖନ୍ତୁ କେତେ କିଏ ଖାଉଛି ଆଗରେ ଭିଡ଼ିଓରେ। ଆମର ଇଆଡ଼େ ସମୋସା ବନିଗଲା ପୁରା। ବଢ଼ିଆ ଦେଖାଯାଉଛେ, ବଢ଼ିଆ ବି ଟେଷ୍ଟି ଅଛେ। ଆଉ ଇଆଡ଼େ ପାପଡ଼ି, ସବୁନୁ ବଡ଼ ପାପଡ଼ି ଦେଖ। ଆଉ ଇଆଡ଼େ କାଟ ନିମକି ବନଉଛେ। ଆଉ ବାକି ଖାଇବାର ବାକି ଅଛେ, ଆଉ ନିହା ଖାନ୍। ଇଆଡ଼େ ଦିଦି ଆଉ ଟିକେ ଅଛେ ନା, ସେଟା ବନଉଛେ ପାପଡ଼ିଟା। ଖାଇବା। ଆମର ସିଙ୍ଗଡ଼ା ବନିକି ସରିଗଲା। ଏବେ ଖାଇବାର ବାକି ଅଛି ଖାଲି। ଲାଗୁଛେ ନା ପୁରା ଦୁକାନ ଲେଖେ, ଦୁକାନ ଲେଖେ ଟେଷ୍ଟ ବି ଅଛେ, ଯେ ଖାଇବା ଜାନି ପାରବା। ଆଉ ଇଆଡ଼େ ଆମେ ବନେଇଛୁଁ ବାକିଟା ପାପଡ଼ି। ବଢ଼ିଆ କ୍ରିସ୍ପିଟା। ମାଠା ହେଇଯିବା। ଇଆଡ଼େ ନିମକିଟା ବସିଛେ ଘାଟ କରିକି। ଏଟା ଲାଷ୍ଟ, ଆଉ ଟିକେ ଅଛି।